ହ୍ୟାଲୋ ଫ୍ରେଣ୍ଡ, ଶ୍ରୀ ରାଧେ ରାଧେ। ଆଜ୍ ମୁଇଁ ଆପଣମାନଙ୍କୁ ମନ୍ଦାଗ୍ନି ରୋଗର ଚିକିତ୍ସା ଆଗରୁ କିଛି ଜାନକାରୀ ଆପଣମାନଙ୍କୁ ଦେବାର୍କେ ଯାଉଛେଁ, ଯେନ୍ତାକି ଆପଣଙ୍କୁ ସେଟା ଜାନବାର୍ ଦରକାର ଏ, ମାନେ ଜରୁରୀ ଏ। ତ ତାର୍ ଚିକିତ୍ସା ଆଗରୁ କିଛି ଜାନକାରୀ ଏଇ ଭିଡ଼ିଓଥି ବତଉଛେଁ। ତ ପହେଲା ଯେନ୍ ଅଛି ମନ୍ଦାଗ୍ନି ଯେନ୍ ରୋଗଟା ବହୁତ ଲୋକ୍କେ ଦେଖାଯିସି। ତ ମାନେ ବହୁତ ଲୋକ୍ କହିଲେ ପ୍ରାୟ ଲୋକ୍କେ ଦେଖାଯିସି ଆଉ ଇଟା ବହୁତ ସାଧାରଣ ବେମାର୍ ଏ। ମାନେ ଭୋକ୍ ନି ଲାଗ୍ବାର୍, ମାନେ ଇଟା ବହୁତ ସାଧାରଣ ବେମାର୍ ଏ। ମାନେ ଏତେ ବଡ଼ ମାନେ ଲୋକ୍ ତ ବେମାର୍ ଭି ଇଟାକେ ନି ଭାବନ୍, ମାନେ ପୁରା ବହୁତ ସାଧାରଣ ବେମାର୍ ଏଇଟା। ଆଉ ଇ ଯେନ୍ ଅଛେ, ଏନ୍ତା କେହି ନିନ ଯାହାକେ କି ମନ୍ଦାଗ୍ନି ରୋଗ। ମାନେ ପଏଣ୍ଟ 2 ଥି, ମାନେ 2 ନମ୍ବର ଥି, ଏନ୍ତା ମାନେ କେହି ନିନ ଯାହାକେ କି ମନ୍ଦାଗ୍ନି ରୋଗ ଦେଖା ନି ଯାଇଥିବା। ମାନେ ଏନ୍ତା କେହି ବି ନିନ କି ଯାହାକୁ କି ମନ୍ଦାଗ୍ନି ରୋଗ ନି ହୁଏ ବୋଲି। ପ୍ରାୟ ଲୋକ୍କେ ମାନେ ମନ୍ଦାଗ୍ନି ରୋଗ ସବକେ କେଭେ ନା କେଭେ ହେଇଥିସି ୟା ହେନ୍ତା ମାନେ ଏନ୍ତା କେହି ନିନ କି ମନ୍ଦାଗ୍ନି ରୋଗ ନି ହୁଏ ବୋଲିକରି। ଆଉ ଯେନ୍ ଅଛେ, ମନ୍ଦାଗ୍ନି ନିଜେ ଗୁଟେ ସାଧାରଣ ରୋଗ ହେଲେ ବି, ମତଲବ କି ମନ୍ଦାଗ୍ନି ରୋଗ ଯେନ୍ ଭୋକ୍ ନି ଲାଗ୍ବାର୍ ରୋଗଟା ନିଜେ ଗୁଟେ ସାଧାରଣ ରୋଗ ହେଲେ ଭି ଇଟା ବହୁତ ଅସାଧାରଣ ରୋଗ କର୍ସି, ମତଲବ କି ବହୁତ ବଡ଼ ବଡ଼ ରୋଗ କର୍ସି, ମାନେ ବହୁତ ଏନ୍ତା ମାନେ ରୋଗର କାରଣ ଏଇଟା, ବହୁତ ମାନେ ରୋଗର କାରଣ ହିସାବଥି ଇଟା ଅଛେ। ଆଉ ଯେନ୍ ଅଛେ, କେନ୍ସି ବି ପ୍ରକାର ଶରୀରଥି ରୋଗ ହେଇଛେ, କିଛି ବି ଶରୀରଥି ରୋଗ ଅଛେ ବେଲେ ଇଟା ଲକ୍ଷଣ ହିସାବଥି ବି ଶରୀରଥି ଦେଖାଯିସି। ଯେନ୍ତା କି କେନ୍ସି ପ୍ରକାର ରୋଗ ଅଛି ଶରୀରଥି, ଆମର୍ ଦେହେଥି, ତ ଇଟା ଲକ୍ଷଣ ହିସାବଥି, ମାନେ ସିମ୍ପଟମ୍ସ ହିସାବଥି ବି ମନ୍ଦାଗ୍ନି ରୋଗଟା ଦେଖାଯିସି। କିନ୍ତୁ ଇଟା ମାନେ ବହୁତ ବଡ଼ ବଡ଼ ରୋଗର କାରଣ ଆରୁ ବହୁତ ରୋଗର ଲକ୍ଷଣ ହିସାବଥି ଥିଲେ ଭି ତାର୍ ନିଜର କେନ୍ସି ପ୍ରକାର ମାନେ ଉଷୋ ନି ନ କହିଲେ ଚଲେ। ମାନେ କି ଇ ଯେନ୍ ମନ୍ଦାଗ୍ନି ରୋଗଟା, ଭୋକ୍ ନି ଲାଗ୍ବାର୍ ରୋଗଟା ଯେନ୍ ଅଛେ, ବହୁତ ବଡ଼ ବଡ଼ ରୋଗର କାରଣ ଭି ଏ ଆଉ ଲକ୍ଷଣ ଭି ଏ। ମତଲବ ଇତାର୍ ଲାଗି ବଡ଼ ବଡ଼ ରୋଗ ହେସି ବି ଆରୁ ବଡ଼ ବଡ଼ ରୋଗଥି ଇଥିର୍ ମାନେ ଇ ରୋଗଟା ସିମ୍ପଟମ୍ସ ହିସାବଥି ବି ଦେଖାଯିସି। ଫିର୍ ବି ଇତାର୍ ଇଲାଜ ନି ନ, ମାନେ ଇଲାଜ ତ ଅଛେ, ମାନେ ଉଷୋ ନି ନ କହିଲେ ଚଲେ। ତ ସେଟା କେନ୍ତା? ତ ଯେନ୍ ଅଛେ ଆମର୍ ସାଧାରଣ ଦେଖ୍ବାର୍କେ ଗଲେ, ଯେନ୍ କେନ୍ସି ବି ଆମର୍ ଶରୀରଥି ରୋଗ ହେଇଛେ ବେଲେ ମାନେ ଉଷୋ ଥିସି। ସକାଲେ ନାସ୍ତା କରି କରି ଇ ଉଷୋଟା ଖାଏବ ୟା ଇ ସିରପ୍ଟା ଖାଏବ, ଇ ଟ୍ୟାବଲେଟ୍ଟା ଖାଏବ, କି ଦୁଇ ପହରେ ଖାଇ କରି ଇ ଟ୍ୟାବଲେଟ୍ଟା ଖାଏବ କି ଇ ସିରପ୍ଟା ପିଇବ ବୋଲିକରି ହେନ୍ତା ଥିସି, କି ରାତି ବି ଖାଇ କରି ଇ ଟ୍ୟାବଲେଟ୍ଟା ଖାଏବ, ଇ ସିରପ୍ଟା ପିଇବ, ହେନ୍ତା ଥିସି। କିନ୍ତୁ ମନ୍ଦାଗ୍ନି ରୋଗ ଗୁଟେ ଏନ୍ତା ରୋଗ ଏ ଯେନ୍ଥିକି ମାନେ ଉଷୋର ହେତେ କାମ୍ ନିନ, ମାନେ ଉଷୋଥି ମାନେ ଇଟା ନିର୍ଭର ହେଇକରି ରହି ନି ହୁଏ। ମତଲବ ଉଷୋ ତ ଛାଡ଼ିଯିବା ବୋଲି ଏନ୍ତା କେନ୍ସି ଉଷୋ ନି ନ ଇତାର୍ ସତ୍, ମାନେ ସତ୍ କହେବାର୍କେ ଗଲେ। ତ ଇତାର୍ ଇଲାଜ କାଣା ହେଇପାରବା? ମାନେ ଦେଖୁନ୍, ମାନେ ମନ୍ଦାଗ୍ନି ରୋଗ ଯଦି କେନ୍ସି ମନୁଷ୍କେ ହେଇଛେ, ମାନେ ଭୋକ୍ ନି ଲାଗ୍ବାର୍ ରୋଗ ଯଦି କେନ୍ସି ମନୁଷ୍କେ ହେଇଛେ, ତ ସେ ତାଇକିନି ପହେଲା ସେଥିର୍ କାରଣକେ ବନ୍ଦ କରବାର୍ କଥା। ମାନେ ମନ୍ଦାଗ୍ନି ରୋଗ, ମାନେ ଭୋକ୍ ନି ଲାଗ୍ବାର୍ ରୋଗଟା କାଁ ଯେ ତାହାକେ ହଉଛେ, ସେ କାରଣକେ ବନ୍ଦ କରବାର୍ କଥା। ତ ପହେଲା ତ କାରଣ ହେଇପାରେ କି ଯଦି କିଛି ଖାଇଛନ୍ ଆଉ ହଜମ୍ ନି ହେଇ ବେଲେ ଭୋକ୍ ନି ଲାଗେ। ତ ସେନ୍ତା ମାନେ ଆମେ ତାର୍ କାରଣକେ ଦୂର କରବାର୍ କଥା। ବେଲେ ଆମର୍ ଯେନ୍ ଅଛେ, ତାର୍ କାରଣକେ ଯଦି ଦୂର କରବାର୍କେ ଅଛେ ବେଲେ, ଯଦି ଆମର୍ ଶରୀରଥି କେନ୍ସି ପ୍ରକାର ରୋଗ ଅଛେ, ତ ସେଟାକେ ପହେଲା ଠିକ୍ କରବାର୍ କଥା। ମାନେ ଆମର୍ ଶରୀରଥି କେନ୍ସି ପ୍ରକାର ଯଦି ରୋଗଟେ ଅଛେ ବେଲେ ତାହାକେ ଠିକ୍ କଲେ ହିଁ ମନ୍ଦାଗ୍ନି ରୋଗ ବି ଠିକ୍ ହେବାର୍କେ ଲାଗ୍ବା। ଆରୁ ତାର୍ ପରେ ଆମର୍ ଖାନ୍ପାନ୍ ଥି ଟିକେ ଧ୍ୟାନ୍ ରଖ୍ବାର୍ କଥା, ଯେନ୍ତାକି ଆମେ ସକାଲୁନୁ ଭୁଲ୍ କରି ବସ୍ସୁଁ। ଯେନ୍ତାକି କେହି ମାନେ ଏନ୍ତା ଡ୍ୟୁଟି ଯିବାର୍ ଅଛେ କି ସ୍କୁଲ୍ ଛୁଆଁ କି କଲେଜ୍ ଛୁଆଁ, ସକାଲୁ ଉଠ୍ବେ, ବ୍ରଶ୍ କର୍ବେ, ଗାଧ୍ବେ ବୁଡ଼୍ବେ ଆରୁ ଭୋକ୍ ଲାଗୁ କି ନି ଲାଗୁ ନାସ୍ତା କରି କରି କାହିଁ ବାହାରି କରି ଯିବେ। ମାନେ ହେନ୍ତା ସାଧାରଣ୍ ଦେଖାଯିସି। ତ ମାନେ ସକାଲୁ ଧର ନାସ୍ତା କରିଦେବେ, କାଁ ଯେ ସେଟା ଭି ମତଲବ୍ ଏଛେନ୍ ଯେନ୍ତା ଯଉଛୁଁ ବେଲେ ବାଟେ ଭଲେ ଭୋକ୍ ଲାଗ୍ବା ବେଲେ କାଣା ଖାଏମୁ ବୋଲିକରି ହେନ୍ତା ଭାବିକରି ଭି ଯେନ୍ ଆମର୍ ନାସ୍ତା କରିଦେସୁଁ, ଭୋକ୍ ନି ଲାଗୁଥିଲେ ଭି। ତ ଆମେ ସକାଲୁ ହି ଏନ୍ତା କିଛି ମାନେ କର୍ସୁଁ, ଯେନ୍ତାକି ମନ୍ଦାକିନି ରୋଗ୍ର ମୂଲ୍ ହେସି, ଷ୍ଟାର୍ଟ୍ ହେସି। ତ ହେନ୍ତା ଆମର୍ ଲାଇଫ୍ଷ୍ଟାଇଲ୍ ଥି ବି ଆମ୍କେ ଧ୍ୟାନ୍ ରଖ୍ବାର୍ କଥା ଯେ ମନ୍ଦାକିନି ରୋଗ୍ ନି ହେବା ବୋଲିକରି ଆମ୍କେ ଖାନ୍ପାନ୍ ଥି ଧ୍ୟାନ୍ ରଖ୍ବାର୍ କଥା। କେନ୍ ଜିନିଷ୍ଟା ଆମ୍କେ ସୁଟ୍ କରୁଛେ, କେନ୍ ଜିନିଷ୍ଟା ସୁଟ୍ ନି କର୍ବାର୍, ସେ ବିଷୟ ଥି ବି ଧ୍ୟାନ୍ ରଖ୍ବାର୍ କଥା। ଯେନ୍ତାକି କାହାକେ ଭାରି ଭୋଜନ୍ ସୁଟ୍ କର୍ସି, କାହାକେ ହାଲ୍କା ଭୋଜନ୍ ସୁଟ୍ କର୍ସି, ତ ସେନ୍ତା ହିସାବ୍ ଥି ବି ଧ୍ୟାନ୍ ରଖିକରି ବି ଆମ୍କେ ଖାଏବାର୍ କଥା। ଆଉ ଯେନ୍ ଅଛେ, ଭୋକ୍ ଲାଗୁ କି ନି ଲାଗୁ, କେନେ ଯଦି ସ୍ୱାଦିଷ୍ଟ୍ ଖାନା ଦେଖି ପକାଲା ବେଲେ ସେନ୍ତାଥି ବି ଆମେ ଖାଇ ପକାସୁଁ, କି କେନ ସାଙ୍ଗସାଥି ଥି ଅଛୁଁ ବେଲେ ସେନ୍ତାଥି ବି ଖାଇ ପକାସୁଁ। ତ ହେନ୍ତା ନି ଖାଏବାର୍ କଥା। ଆଉ ଆମ୍କେ ନିଜେନ ଆମର୍ ଫୁଡ଼୍ ମାନେ ଖାନା ଉପରେ ଧ୍ୟାନ୍ ଦେବାର୍ କଥା କି ଆମେ କାଣା ଖାଉଛୁଁ କାଣା ନି, ସେ ବିଷୟଥି ବି ଜାନ୍ବାର୍ଟା ମାନେ ଇ ରୋଗ୍କେ ଠିକ୍ କର୍ବାର୍କେ ଲାଗ୍ବା। ତ ଏଇଥି ଯେନ୍ତା ଫିକ୍ସ ଉଷୋ କେନ୍ସି ପ୍ରକାର୍ ନିନ କି ଇ ଉଷୋ ଖାଇଦେଲେ ଇ ରୋଗ୍ଟା ଠିକ୍ ହେଇଯିବା ବୋଲିକରି, ବେଲେ ଆମ୍କେ ଧ୍ୟାନ୍ ରଖ୍ବାର୍କେ ପଡ଼୍ବା ଦିନ୍ଭର୍ ଥି କି ଆମେ କାଣା ଖାଉଛୁଁ କାଣା ନି, ହଜମ୍ ହେଲା ନି ହେଲା ବୋଲିକରି, ଆରୁ ସେନ୍ତା ହିସାବ୍ ଥି ରହେଲେ ହିଁ ଇ ରୋଗ୍ଟା ଠିକ୍ ହେଇପାର୍ବା। ଯେନ୍ତାକି ଆମର୍ କେନ୍ସି ପ୍ରକାର୍ ରୋଗ୍ ବି ହେଇଥିଲେ ଡାକ୍ତର୍ମାନେ ଯେନ୍ତା ଇଟା ନି ଖାଏବ ଇଟା ଖାଏବ, ଯେନ୍ତାକି ବ୍ଲଡ଼୍ ପ୍ରେସର୍, ସୁଗର୍, ତ ଇଟା ପୁରା ମାନେ ସାଧାରଣ୍ ବେମାର୍ ଆପଣମାନେ ଜାନିଥିବେ। ତ ସେଥି ବି blood pressure, high blood pressure ଥି ଚିନି ବେଶୀ, ନୁନ୍ ବେଶୀ ନି ଖାଏବ, ଆରୁ ସେ ସୁଗର୍ ବେଶୀ ସୁଗର୍ ବଢ଼ି ଯାଇଥିଲେ ସୁଗର୍, ଚିନି ନି ଖାଏବ ବେଲେ ହେନ୍ତା ଟାଇପ୍ର ଆମର୍ ଖାନ୍ପାନ୍ ଥି ବି ଆମ୍କେ ଧ୍ୟାନ୍ ରଖ୍ବାର୍ କଥା, ଆଉ ସେନୁ ହିଁ ଇ ରୋଗ୍ଟାକେ ଠିକ୍ କରି ହେବା। ତ ଯେନ୍ତା ପ୍ରାୟ ଉଷୋ କଷା ଥି ଯେନ୍ତା କେନ୍ସି ରୋଗ୍ ହେଇଛେ ବେଲେ ଉଷୋ ହିଁ ଖାଇ ଦଉଛୁଁ, ହେନ୍ତା ତ ଇ ବେମାର୍ ଥି ନି ହେଇପାରେ। ମତଲବ୍ ଇଥି ଆମକୁ ଆମର୍ ଡାଏଟ୍ ଉପରେ ବି ଧ୍ୟାନ୍ ଦେବାର୍କେ ପଡ଼୍ବା, ଆମେ କାଣା ଖାଉଛୁଁ କାଣା ନି, ସେ ବିଷୟ ଥି ବି ଧ୍ୟାନ୍ ଦେଇ ପଡ଼୍ବା। ତ ଇଟା ହେନ୍ତା ରୋଗ୍ ଏ। ଆଉ ମାନେ ଯେନ୍ ଅଛେ ସବୁ ରୋଗ୍ର କାରଣ୍ ଭି ଏ, ତ ଆମ୍କେ ଇଟା ଧ୍ୟାନ୍ ରଖ୍ବାର୍କେ ପଡ଼୍ବା ସବୁବେଲେ। ତ ଆଶା କରୁଛେଁ ଆପଣମାନଙ୍କୁ ଇ ଭିଡ଼ିଓଟା ଭଲ୍ ଲାଗିଥିବା। ଭଲ୍ ଲାଗ୍ଲା ତ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ ଜରୁର୍ କର୍ବେ। ଆଉ ନୋଟିସ୍ କରିଥିବେ କି ମୋର୍ ଆଇବ୍ରୋଟା ଟିକେ ବହୁତ୍ ବଢ଼ି ଯାଇଛେ। ତ କାଁ କର୍ମା, ଲକ୍ଡାଉନ୍ ଥି ପାର୍ଲର୍ ବି ବନ୍ଦ ହେଇଯାଇଛେ, ଦୁଇଟା ତିନିଟା ପାର୍ଲର୍ ଆମର ଇ ପାଖେ ଆଖେ ଅଛି, କିନ୍ତୁ ସେଟା ବି ବନ୍ଦ ହେଇଯାଇଛେ ବେଲେ ଯେଇ ନି ପାର୍ବାର୍। ଆଉ ସୋ ହେନ୍ତା ସାଙ୍ଗ୍ ହିସାବ୍ ଥି କହିଦେଲି। ତ ରହୁଛେଁ ତନେ, ଜୟ ଶ୍ରୀ କୃଷ୍ଣ।